ଦେଖ, ରାତିର୍ 11 ବାଜିଲାନ ଆର୍ ଆମେ ନଡ଼ିଆ ହିଟୁଛୁଁ। ନଡ଼ିଆ ଖାଇମୁ ଏଛିନ୍। ଇଟା ଆମର୍ ଗୁରୁ। ଗଛ ଗୁରୁ ଇଟା। ଇଟା ଏକା ଲଇ ଧରାଲେ। ଦେଖୁଛ ତ? ଦେଖ, ଦେଖ, କେତେଟା ନଡ଼ିଆ ଦେଖ। ନଡ଼ିଆ ଦେଖିନିଅ ଖାଲି କେତେଟା। ଦୁଇଟା ଚୁବଲୁ ନା, ଦେଖ। ଇଟା ହୁଣାଲ ଗୁଟେ ଇଟା। ଦୁଇଟା ନଡ଼ିଆ ଖାଇଲା ନା, ଦେଖ, ଦେଖ, ଚୁପୁଛେ ଦେଖ। ଚୁପୁଛେ ଆର୍ ଲୋପ ଲୋପ ଖାଇ ଦଉ। ଦେଖୁଛ? ଆମକା ଖଣ୍ଡେ ବି ନାଇଁ ଦେବା, ଖାଲି ଲୋପ ଲୋପ ଖାଇ ଦଉଛେ। ହୋଟେଲ ଗୁଟେ ଖାଇ ଯାଇଥିଲୁ ଯେ ପୁରା କଦଲୀ ପତ୍ର ଚାଟି ଦେଲା ଯେ ଖାଇ ଦୁଇ ଫାଲ ହେଇଗଲା କଦଲୀ ପତ୍ର। ଦେଖୁଛ କେନ୍ତା ଚାଛୁରୁଛେ, ପୁରା ଖତମ କରିଦେଲା, ଦେଖୁଛ? ଇଟା ଆମ ଭାଇ, କାଲକେ ତାର ଭୁସ୍କି ନିକେ ଯିବା। ତ ଏଇଟା ନଡ଼ିଆ ନିକଲା ଯାଇଛେ। ଏବେ ଚୁପବାର ଅଛେ ଆର୍ ଖାଇବାର ଅଛେ। ଦେଖୁଛ? ଟିକେ ଆଣ। ନିକଲୋ ଗୁଟେ, ଦେଖି ପାରୁଥିବ, ନିକଲୋ ଉପରେ। ଏଇଟା ଝୁଲେଲାଲ। ଏଇ ଯେ ଟୁଣ ପିଟି ପିଟି ପୁରା ଲୋପ ଲୋପ ଖାଇ ଦଉଛେ। କେନ୍ ଦେଖୁଛ ତ? ଅଲେଖ ନିରଞ୍ଜନ। ସପୋର୍ଟ କରବା ଲୋକକେ ମୋର୍ ଦିଲ୍ ସେ ସଲାମ। ତମର୍ ଲାଗି ପାଇଲି ମୁଇଁ ଆଜି ଏତ୍କି ଇନାମ।